ଦିଦି, ତମର ନାଁ କାଣା? ବାସନ୍ତୀ ନାୟକ। କେନ୍ ଗାଁ? ପିରୁଙ୍ଗୁଡ଼ା। ଇ ଗାଁରେ ରାସ୍ତା ଅସୁବିଧା ଅଛେ ବୋଲଛ, ଆର୍ କାଣା କାଣା ଅସୁବିଧା ଅଛେ? କାଣା ଅସୁବିଧା ସବୁ ହେସି? ଇ ଗାଁନେ ରାସ୍ତା ଅସୁବିଧା, ସବୁ ଅସୁବିଧା ହେଇଯାଉଛେ ନା ଆଜ୍ଞା। ପିଲା ଛୁଆ ମନ୍ ପାଠ୍ ଶାଠ୍ ପଢବାକେ ରାସ୍ତା ନାଇଁ ନା, ଗାଡ଼ି ମଟର ଚାଲବାର୍ ନାଇଁ ନା। ଏବେ ଆମେ ଯେତେ ଚେଷ୍ଟା କଲେ ବି ଭୋଟ ନାଇଁ ଦଉ ଆଜ୍ଞା, ଆମର୍ ଗାଁନେ ରାସ୍ତା ନାଇଁ ହେଲା ବଲେ। ଆମେ ମରିଗଲେ ମରିଯାଉ ଇ ଗାଁନେ ପଛେ, ଆମେ କାର୍ ଗାଁକେ ନାଇଁ ଯାଉ। ଆମକେ ଚଉଲ୍ କିଛି ନାଇଁ ଦଉ ପଛେ, ଆମକେ ଭତ୍ତା ଦଉ। କେନେ ନାଇଁ ଯାଇକରି ତ ଗାଁନେ ରହିକରି ତ ମରି ଯାଉଛୁ, ଆର୍ ତାକେ ଭୋଟ ଦେଲେ ସେ କାଁଟା ହଉଛେ ଯେ ହେ ଚଉଲ୍ ଦୁଇଟା ଦଉଛେ, କେତେ ଦିନ ଖାଉଛୁ 5 କିଲୋ ଚଉଲ୍ ଆଜ୍ଞା? ରାସ୍ତା ଘାଟ ଗୋଟେ ଭଲ୍ କରିଦେଲା, ପିଲା ଛୁଆ ପାଠ୍ ଶାଠ୍ ପଢି ପାରବେ, ଆର୍ ଗାଁର୍ ଲୋକ୍ ବି ଭଲ୍, ଗର୍ଭବତୀ ମହିଳା ମାନେ ବି ଭଲ୍ ହେଇପାରବେ। ଇନେ ମ୍ୟାଲେରିଆ ହି ମରି ଯାଉଛୁ, ଗର୍ଭବତୀ ହି ମରି ଯାଉଛୁ, ରାସ୍ତା ଲାଗି ତ ବଡ଼ ଅସୁବିଧା ହେଇଯାଉଛେ ନା। ଆର୍ ସରକାର କେ ଭୋଟ ଦେଇକରି କାଁଟା? କେତେ କିଲୋମିଟର କେନେ ସବୁ ବହିକରି? 5-6 କିଲୋମିଟର। 5-6 କିଲୋମିଟର ହେବା କାଏଁ, ଖୁବ୍। ଅଧିକା ହେଇଯିବା। 10-15 କିଲୋମିଟର ନେସୁ। ଆଚ୍ଛା, ଆମ୍ବୁଲାନ୍ସ ନାଇଁ ଆସେ? ଆମ୍ବୁଲାନ୍ସ ନାଇଁ ଆସେ। ସବୁବେଲେ ଭୁଇ ନେସୁ ନା ଗର୍ଭବତୀ ମହିଳା ମନକେ। ପେନ୍ ପିଲା ଛୁଆକେ ବି ଭୁଇ ନେସୁ। ଏ ଗୁଡ଼ାଙ୍କେ ଭୁଇ ନି କରି ଅମୁଲେ ଡାକଲେ ଆସବା, ହେତ୍କି ବେଲେ ମରି ଗଲେ ତ ମରି ଯିମୁ, ଥିଲେ ତ ଥିମୁ। ଏବେ ଆମେ ଭାବୁଛୁ ଯେ ରାସ୍ତା ଯଦି ସେ ଆମର୍ ଗାଁନେ ନାଇଁ ଦେଲା, କେବେ ଆମେ ସରକାର କେ ଭୋଟ ନାଇଁ ଦଉ। ଆମକେ କାଁଟା ଦଉଛେ ଆଜ୍ଞା? ଚଉଲ୍ ଦୁଇଟା ଦଉଛେ, ଆର୍ କିଛି ନାଇଁ ଦେବାର୍। ସେ ଚଉଲ୍ ନାଇଁ ଦେଲେ ନାଇଁ ଦଉ ପଛେ, ଆମକେ ରାସ୍ତା ଘାଟ ଦଉ। ଆମର୍ ଅସୁବିଧା ପିଲା ଛୁଆକେ ହଉଛେ, କେତେ ପାଠ୍ ଶାଠ୍ ନାଇଁ ପଢି ପାରବାର୍ ନା, ଗର୍ଭବତୀ ମହିଳା ମାନେ ଭଲ୍ ନାଇଁ ହେଇ ପାରବାର୍। ଆମେ ଡାଇରେକ୍ଟ ହସ୍ପିଟାଲ ଏବେ ବୋଲେ ଏବେ ନାଇଁ ଯାଇ ପାରୁଛୁ ନା, ଏନେ ମ୍ୟାଲେରିଆ ହି ଗର୍ଭବତୀ ହି କରି ସବୁ ଲୋକ୍ ଘରେ ମରି ଯାଉଛନ୍। ଲୋକ୍ ନାଇଁ ଥିଲା ଲୋକ୍ କେନ୍ ଭୁଇ ନେବେ? ଲୋକ୍ ଥିଲା ଲୋକ୍ ସିନା ଚାର୍ ପାଞ୍ଚ ଲୋକ୍ ହି କରି ଭୁଇ ନଉଛନ୍, ଘରେ ତ ମରି ଯାଉଛୁ ନା। ଆର୍ ସରକାର କେ ଭୋଟ ଦେଇକରି ଆମର୍ କାଏଁ ଲାଭ ଦଉଛେ?